ହେଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର୍। ଭଗବାନ୍ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍, ଏତ୍କି ମୁଇଁ କାମନା କରୁଛେଁ। ଆଉ ସୁଖୀ ରହୁନ୍ ସମସ୍ତେ। ଆଉ ଇଟା ଦେଖୁନ୍, ମୁଇଁ ନୂଆ ଡିଶ୍ଟେ ନେଇକରି ଆସିଛେଁ। ଇଟା ହଉଛେ, ଆପଣମାନେ ତ ଦେଖିକରି ଜାନି ପାରବେନ। ଆଉ ଇଟା କାଏଁଥିରେ ମୁଇଁ କରିଛେଁ ଯେ, ଆଉ ଇଟା ଅଛି, ତାର୍ ପାଖରେ ବି ଦେଇଛେଁ ମୁଇଁ ସେ ଜିନିଷଟା। ଆଉ ଇଟାକେ କହେସନ୍ ପଦ୍ମନାଡ଼, ଆଉ ଲୋଟସ୍ ଇଟା ଷ୍ଟିମ୍ ବୋଲସନ୍। ଆଉ ଆପଣମାନେ ଇଟା ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ, ଆପଣମାନେ କମେଣ୍ଟ ଦ୍ୱାରା ଜଣାବେ। ଆଉ ଆମର୍ ଆଡ଼େ ତ ଇଟା ପଦ୍ମନାଡ଼ କହେସନ୍, ଆଉ ପଦ୍ମ କନ୍ଦା ବି କେତେ ଲୋକ୍ କହେସନ୍। ଆରୁ ଦେଖୁନ୍, ଇଟା ମୁଇଁ ନେଇଛେଁ, ଏନ୍ତା ମୋଟା ମୋଟାଟା ନେବେ ଇଟା କରବାର୍ ଲାଗି। ଆଉ ଏନ୍ତା ପଛ ଆଡ଼େ ଯେନ୍ତା ତାମାନେ ଇଟା ତାର୍ ଗଣ୍ଠି ଥିବା, ସେନ୍ତାଟା ନେଲେ ଭଲ୍ ହେସି। ଇଟା ବଡ଼୍ ସାଇଜରଟା ଦୁଇଟା ଭାଙ୍ଗି ଦିଆ ହେଇଛେ, ଆର୍ ଦୁଇ ସାଇଡ୍ରେ ଏନ୍ତା ଗଣ୍ଠି ଥିଲେ ସେଟା ଭିତରେ ଭଲ୍ ବାହାରସି। ଆଉ ଦେଖୁନ୍, ଇଟାକେ ଆମେ ଏଦେ ଇଟାକେ ଚାଛି ଦେମା। ଏନ୍ତା ମୋଟା ମୋଟା ସାଇଜର ନେବେ ବୋଇଲେ ବହୁତ ଟେଷ୍ଟି ବି ଲାଗ୍ସି, ପତଲାଟା ଟିକେ ଭଲ୍ ନି ଲାଗେ। ଆଉ ଇଟାକେ ମୁଇଁ ଦେଖୁନ୍ ଏନ୍ତା ଚାଛି ଦଉଛେଁ। ଦେଖୁନ୍, ଧଳା ଧଳା ହେଇଗଲା। ଆର୍ ହେ ଉପରଟା ଚୁପାଟା ଭଲ୍ ନି ଲାଗେ। ଆଉ ଏନ୍ତା ତେର୍ଛା ତେର୍ଛା କରି ମୁଇଁ ଗୋଲ୍ ଗୋଲ୍ କରି କାଟି ଦଉଛେଁ। ଦେଖୁନ୍, ପୁରା ସାଇଜରେ ଏନ୍ତା କରି କାଟବେ। ଆଉ ଟିକେ ମୋଟା ମୋଟା ହେଲେ ବି ଚଲବା, ମୁଇଁ ବେଶୀ ପତଲା କରିଦେଇଛେଁ। ଦେଖୁନ୍, ଇ ସାଇଜରେ ସବୁ ଯାକ ମୁଇଁ କାଟିଦେଲିନ। ଆଉ ଇଟାକେ ଆମେ ପାଣିରେ ଦେଇଦେମା ହେଦେ। ଇଟା ମାଟି ଭିତରେ ଥିସି ଆଉ କାଦୋ କୁଦା ବି ହେଇଥିସି, ହେଥିର୍ ଲାଗି ଏଥିରେ ହଲ୍ଦି ଟିକେ ମୁଇଁ ଦେଇ ଦେଇଛେଁ, ଜୀବାଣୁ କୀଟାଣୁ ଥିବେ ବୋଇଲେ ମରିଯିବେ ବୋଲି। ଆର୍ ହଲ୍ଦି ଟିକେରେ ମୁଇଁ ଏଟାକେ ଭଲସେ ଧୁଇ ଦେଇଛେଁ। ତାପରେ ଗ୍ୟାସ୍ ଜାଲିକରି ଚାଲୁନ୍ ଆମେ ଆଗକେ କାଣା କରୁଛେଁ ଯେ ଦେଖମା। କଡ଼େଇଟେ ବସାଲିନ, ଯେକୌଣସି କଡ଼େଇରେ କରିପାରବେ। 1 ଗ୍ଲାସ୍ ପାଣି ଦେଇଛେଁ ମୁଇଁ। ଆଉ ଏଇଟା ପାଣି ଫୁଟିଗଲାନ, ଇ ପାଣି ଫୁଟିଗଲା ପରେ ଆମେ ସେ ଯେନ୍ କନ୍ଦା ଯାକ ଦେଇଦେମା। ଏଥିରେ ଆମେ ଏଟାକେ ଟିକେ ସିଝାମା, ବେଶୀ ଟାଇମ୍ ନି ସିଝାବେ, ବେଶୀ ଟାଇମ୍ ସିଝାଲେ ବିଲି ଯିବା, ଆଉ ଏଇଟା ଭାଙ୍ଗି ଯିବା ବି ସବୁ ଯାକ, ପତଲା ପତଲା କରି ଯେହେତୁ କାଟିଛୁଁ। ଆଉ ଏଟାକେ ଆମେ ଏହେଦେ 5 ମିନିଟ୍ ଖଣ୍ଡେ ସିଝାମା, ବେଶୀ ଟାଇମ୍ ବି ନି ସିଝାଉଁ। ତାପରେ ଏଥିରେ ଲୁଣ ଟିକେ ମୁଇଁ ଦେଇ ଦେଇଛେଁ। ଲୁଣ ଟିକେ ଦେଇଦେଲେ ଟେଷ୍ଟଟା ଦୁସରା ହେସି ଆଉ ଭଲ୍ ଲାଗ୍ସି ବି, ନାହେଲେ ସିଠା ସିଠା ଲାଗ୍ସି। ଆମେ ଢାପିଦେମା ଟିକେ, 5 ମିନିଟ୍ ତକ୍ ଏଟାକେ ସିଝବାର୍ ଲାଗି ଛାଡ଼ିଦେମା। ତାପରେ ଆଗକେ ଚାଲୁନ୍, ଏଟା ସିଝୁଥାଉ। ତାପରେ ଆଗକେ ଚାଲୁନ୍ ଦେଖମା। ଦେଖୁନ୍, ହେଇଗଲାନ, ପୁରା ସିଝିଗଲାନ। ଦେଖୁନ୍, ସିଝିଗଲା ପୁରା, ପାଣି ବି କମିଗଲା, ଟିକେ ନ ପାଣି ଆଉ ଅଛେ। ଆଉ ଏତ୍କି ସିଝାବେ, ବେଶୀ ସିଝେଇ ଦେଲେ ସବୁ ଯାକ ବିଲି ଯିବା। ତାପରେ ଏଟାକେ ଆମେ ଥଣ୍ଡା ହେବାର୍ ତକ୍ ଛାଡ଼ିଦେମା। ଆଉ ଆଗକେ ଚାଲୁନ୍, ମୁଇଁ ଦେଖଉଛେଁ ଏଥିରେ କାଣା କାଣା ଦେଇକିରି ଏଟାକେ ଆମେ ଚିପ୍ସ ବନାମା ଯେ। ଏଟା ମୁଇଁ ନେଇଛେଁ, ଫାଷ୍ଟରୁ ଏଟା ବେସନ୍ ନେଇଛେଁ, ବେସନ୍ 2 ଚାମଚ ନେଇଛେଁ। ଆଉ ଏଇଟା କର୍ଣ୍ଣଫ୍ଲୋର୍ ପାଉଡର ନେଇଛେଁ, 3 ଚାମଚ ନେଇଛେଁ। ଏଥିରେ ଆପଣମାନେ କର୍ଣ୍ଣଫ୍ଲୋର୍ ନି ଥିଲେ ଚାଉଳ ଗୁଣ୍ଡ ବି ନେଇପାରବେ, ଅରୁଆ ଚାଉଳ ଗୁଣ୍ଡ ଯଦି ରଖିଥିବେ ଦେଇପାରବେ। ଆଉ ଅରୁଆ ଚାଉଳର ପେଷ୍ଟ ବି କରି କରି ଦେଇପାରବେ। ଏଇଟା ମୁଇଁ କର୍ଣ୍ଣଫ୍ଲୋର୍ ପାଉଡର 3 ଚାମଚ ଦେଇ ଦେଇଛେଁ। ଆଉ ଏଇଟା ହଉଛେ ଧନିଆ ପାଉଡର 1 ଚାମଚ ଦେଇଛେଁ। ଆଉ ଏଇଟା ଗରମ ମସଲା ପାଉଡର 1 ଚାମଚ ଦେଇ ଦେଇଛେଁ। ଆପଣଙ୍କର ଘରେ ଯେନ୍ତା ଥିବା ସେନ୍ତା ଦେଇପାରବେ। ଆଉ ଏଇଟା ଚିଲି ଫ୍ଲେକ୍ସ 1 ଚାମଚ ଦେଇଛେଁ। ଆଉ ରାଶି ଏଇଟା ମୁଇଁ ପୁରା ବଡ଼ ଚାମଚରେ 2 ଚାମଚ ରାଶି ଦେଇ ଦେଇଛେଁ। ରାଶି ଟିକେ ଦେବେ ବୋଇଲେ ବହୁତ ଭଲ୍ ଲାଗ୍ସି ଚିପ୍ସ ମାନେ। ଆଉ ଏଇଟା ଗ୍ରେଟ୍ କରି କରି ମୁଇଁ ରସୁଣ ନେଇଛେଁ, ଏଇଟା ଚାର୍ ପାଞ୍ଚ କୁଲାକେ ଦେଇଛେଁ, କୁରି ଦେଇଛେଁ। ଆଉ ଏଇଟା ଅଦା ବି 1 ଇଞ୍ଚ ଅଦାକେ ମୁଇଁ କୁରି ଦେଇଛେଁ ଆର୍ ଦେଇଛେଁ। ଅଦା ରସୁଣ ଟିକେ ଦେଲେ ଚିପ୍ସରେ ଭଲ୍ ଲାଗ୍ସି ଆଉ ଟେଷ୍ଟ ବି ବହୁତ ବଢ଼ିଆ ହେସି। ଆଉ ଏନ୍ତା କରି କରୁନ୍ ଆପଣମାନେ, ଦେଖିବେ ବହୁତ ବଢ଼ିଆ ଲାଗ୍ବା। ତାପରେ ଏଥିରେ ଆମେ ସ୍ୱାଦ ଅନୁସାରେ ଲୁଣ ଦେମା ଆଉ ହଲ୍ଦି ମୁଇଁ ଏଇଟା ଅଧା ଚାମଚ ଦେଇଛେଁ ହଲ୍ଦି। ଆଉ ଏଇଟା ଜିରା ଟିକେ ମୁଇଁ ପକେଇ ଦଉଛେଁ, ଗୁଟା ଜିରା। ଗୁଟା ଜିରା ଟିକେ ଦେଲେ ବି ଭଲ୍ ଲାଗ୍ସି। ଗୁଟା ଜିରା ଦେଇଛେଁ। ତାପରେ ଏଥିରେ ଆମେ ପାଣି ଦେଇକିରି ଇଟାକେ ଘୋଲ୍ ବନାମା। ଇଟାକେ ମିକ୍ସ କରିଦେମା ସବୁକେ ଟିକେ। ଦେଖୁନ୍। ଭଲ୍ କରି ଏନ୍ତା ମିକ୍ସ କରିଦେମା। ଦେଖୁନ୍ ଫ୍ରେଣ୍ଡ, ଏଇଟା ମୁଇଁ ପାଣି ଦେଲା ବେଲେ ଟିକେ ବେଶୀ ହେଇଗଲା ଯେ ମୁଇଁ ସେଟାକେ ଆଉ ଟିକେ ତାର୍ ବେସନ୍ ଆଉ ଯେ କର୍ଣ୍ଣଫ୍ଲୋର୍ ଆଉ ଟିକେ ଦେବାର୍କେ ପଡ଼ବା। ଏହେଦେ ଦେଇଦେମା ଆଉ ଟିକେ ଟିକେ। ବେଶୀ ଟିକେ ପାଣି କରିଦେଲି। ଅତି ପାଣିଆ ହେଲେ ବି ତ ଚିପ୍ସରେ ଲାଗେ ନାଇଁ, ସେଥିଲାଗି ମୁଇଁ ଆଉ ଟିକେ ଏଇନେ ଦେଇ ଦଉଛେଁ। ଆଉ ଟିକେ କର୍ଣ୍ଣଫ୍ଲୋର୍ ଇଟା ଦେଇ ଦେଇଛେଁ 1.5 ଚାମଚ, ଆଉ ବେସନ୍ ଟିକେ ଦେଇ ଦେଇଛେଁ। ବେସନ୍ 1 ଚାମଚ ଦେଇଛେଁ। ଏବେ ଠିକ୍ ହେବା ବୋଲି ଭାବୁଛେଁ, ଏବେ ଠିକ୍ ହେଇଯିବା। ଏତ୍କି ହେଲେ ଠିକ୍ ଲାଗ୍ବା ବି ସେଥିରେ ପେଷ୍ଟଟା ଭଲ୍ କରି। ଦେଖୁନ୍, ଏବେ ଠିକ୍ ହେଲା। ପ୍ଲିଜ୍ ଫ୍ରେଣ୍ଡ, ଯେନ୍ମାନେ ନୂଆ କରି ମୋର୍ ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ଦବେଇ ଦଉନ୍, ଆରୁ ଅଲ୍ ଅପସନ୍କେ ଦବେଇ ଦଉନ୍ ଯେ ମୋର୍ ନୂଆ ନୂଆ ଭିଡ଼ିଓ ଯାକ ଆପଣମାନଙ୍କର ଠାନ୍କେ ଆଗ କରି ପହଞ୍ଚିଯିବା। ଆର୍ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍, ସେମାନେ ଫୁଲ୍ ୱାଚ୍ କରି ଟିକେ ଦେଖୁନ୍। ପ୍ଲିଜ୍ ଫ୍ରେଣ୍ଡ, ଆପଣମାନଙ୍କୁ ରିକ୍ୱେଷ୍ଟ, ଫୁଲ୍ ୱାଚ୍ କରି ଦେଖିବେ। ଆଉ ଏଇଟା ଦେଖୁନ୍, ସେଟାକେ ଆମେ ଯେନ୍ ସିଝେଇଥିଲା, ସେଟା ଥଣ୍ଡା ହେଇଗଲାନ। ତାପରେ ମୁଇଁ ଏଥିରେ ପକେଇଦେଲିନ। ତାପରେ ଚାଲୁନ୍ କଢ଼େଇ ବସେଇକରି ଆମେ ଏଟାକେ ଛାନମା ହେତେ। ମୁଇଁ କଢ଼େଇରେ ଏଇଟା ତେଲ୍ ଦେଇ ଦେଇଛେଁ, ଛୋଟ୍ଟେ କଢ଼େଇ ଅଛେ, ସେଥିର୍ଲାଗି ଏଥିରେ ମୁଇଁ କରସିଁ ସବୁଦିନ। ଆଉ ଏଥିରେ ମୁଇଁ କରିଦଉଛେଁ। ଏନ୍ତା କରି ଗୁଟେ ଗୁଟେ କରି ଆମେ ସବୁ ଯାକ ଚିପ୍ସ ଯାକ ଛାନିଦେମା ପୁରା। ସବୁ ଯାକ ଚିପ୍ସ ମୁଇଁ ଏନ୍ତା କରି ଛାନି ଦେଇଛେଁ। ଆଉ ମୋର୍ ଭିଡ଼ିଓଟା ଭଲ୍ ଲାଗଲେ ଆପଣମାନେ ଟିକେ ଲାଇକ୍ କରୁନ୍, ଆଉ ଟିକେ କମେଣ୍ଟ ଟିକେ ଛୋଟ୍ ଛୋଟ୍ଟା ଦଉନ୍ ଫ୍ରେଣ୍ଡ। କମେଣ୍ଟ ଟିକେ ନି କରବାର୍, ମତେ ଭଲ୍ ନି ଲାଗବାର୍, କିହେ ବି କମେଣ୍ଟ ନି କରବାର୍ ବୋଲି। ଆଉ କମେଣ୍ଟ ଟିକେ କରତେ ବେଲେ ମତେ ବହୁତ ଖୁସି ଲାଗତା, ଆହୁରି ଇଣ୍ଟରେଷ୍ଟ ଲାଗତା। ମୁଇଁ ସେଥିର୍ଲାଗି ବୋଲି କରି ନି ପାରବାର୍, ଆରୁ ଭଲ୍ ନି ଲାଗବାର୍, ନାଇଁ କରେନ ବୋଲି ଭାବି ଦଉଛେଁ ଥରେ ଥରେ। ଆଉ ଆପଣମାନେ ଟିକେ ଫୁଲ୍ ୱାଚ୍ କରି ଦେଖୁନ୍, ଆର୍ କମେଣ୍ଟ ଟିକେ ଟିକେ କରୁନ୍। ଆରୁ ଭଲ୍ ଲାଗଲେ ଭିଡ଼ିଓଟା ଲାଇକ୍ ବଟନ୍କେ ବି ଚିପି ଦେବେ। ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକ ଇ ଚିପ୍ସ ଯାକ ଛାନି ଦେଇଛେଁ। କରି କରି ଖାଇ ଦେଖୁନ୍, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ଥରେ କରବେ ବେଲେ ଆଉ ଥରେ ନିଶ୍ଚୟ କରବାର୍ ଲାଗି ଇଚ୍ଛା ଲାଗ୍ବା। ମୋର୍ ଏନ୍ତା କରି କରୁନ୍। ଆଉ ଯେବେ ବି ଇଟା ମିଲବା, ଏନ୍ତା ଖରା ଦିନେ ପ୍ରାୟ ମିଲସି। ଆପଣମାନେ ଯେବେ ବି ଏନ୍ତା ଇ ନାଡ଼ଟା ପାଇବେ, ଆପଣମାନେ ନିଶ୍ଚୟ ଘିନି କରି ଆନବେ ଆର୍ ଖାଇବେ। ଦେଖୁନ୍, ସବୁ ଛାନି ଦେଲିନ ମୁଇଁ, ପୁରା ବଢ଼ିଆ ହେଇଛେ। ଏତେ ଟେଷ୍ଟି ଥିଲା ଯେ କହିଲେ ନି ସରେ, ପୁରା ବହୁତ ବଢ଼ିଆ ଲାଗୁଥିଲା। ଆପଣମାନେ କରୁନ୍, ଖାଉନ୍, ଦେଖିବେ। କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ବି, ଖାଇବାର୍ ଲାଗି ବି ବହୁତ ଟେଷ୍ଟି। Thank you friend, ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ ଯେନ୍ମାନେ କରୁଛନ୍, ସେମାନଙ୍କୁ ବହୁତ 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 thank you. ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା।